ତ ଇନୁ ଜାନ୍ମା ଠିକ୍ କାହାକେ କହେସନ୍ ଆର୍ ଭଲ୍ କାହାକେ କହେସନ୍। ଠିକ୍ ଇଟା, ତୁମର୍ ପିଲା ମୋର୍ ଭଞ୍ଜା, ତୁମର୍ ପିଲା ମୋର୍ ଭଞ୍ଜା, 7 ବରଷ୍ ହେଲାନ ଟୁକେଲ୍ ନାଇଁ ପାଏବାର୍। ଟୁକେଲ୍ ନାଇଁ ପାଏବାର୍ ବେଲେ କେନ୍ତା ହଉଛେ? ଯାଇଛାଁ ଖୁଜି ଇ ପାଖ୍କେ, ବରଗଡ଼ ଯାଇଛାଁ ଖୁଜି, ତାହାକୁ ଦେଖାଲା ବେଲେ କଲା ଟୁକେଲ୍ ଗୁଟେ। କେନ୍ତା ଅଛେ ଭଞ୍ଜା ମୁଇଁ କହୁଛେଁ, ମାମୁଁ ଚଲବା, ମାମୁଁ ଚଲବା ବେଲେ ଚଲବା କେଁ? ଚଲବାଟା କେନ୍ତା ହେବା? ଠିକ୍ ଅଛେ ମାମୁଁ, ଠିକ୍ ଅଛେ ମାମୁଁ କହେବାଟା ମାନେ ହଉଛେ ଚଲବା। ଚଲବା ବେଲେ ଜବରଦସ୍ତି ତାହାକେ ଚଲାବାର୍। ଆସ, ଗୁଟେ ଜିନିଷ୍ଟେ କହେମା, ଠିକ୍ କହି ଦେଖ। ମୁହୁଁନୁ ବାହାରୁଛେ, କପାଲେ ସରି ଯାଉଛେ। ଠିକ୍। ଠିକ୍ ଅଛେ ବଏଲେ, ସେନୁ ଇଟା ସୋର୍ ପାଏଲା ନାଇଁ, ସମ୍ବଲପୁରେ ଗୁଟେ ଟୁକେଲ୍ ଅଛେ। ବେଲେ ସମ୍ବଲପୁରକେ ପଲେଇ ଯାଇଛେଁ। ଆମର୍ ପିଲାକେ ହଉଛେ 34 ବରଷ୍, ଟୁକେଲ୍କେ ହଉଛେ 33 ବରଷ୍। ଆଉ ସେନୁ କାଣା ହେଇଛେ ଯେ ଚାକ୍ରିଆ ଦେମୁ ଦେମୁ ବୋଲିକରି ସେ ଟୁକେଲ୍ ରହିଯାଇଛେ, ଆଉ 33 ବରଷ୍ ହେଇଗଲାନ। ଆଉ ଆମର୍ ପିଲାକେ କାଣା ହେଇଛେ, 34 ବରଷ୍ ହେଇଛେ। ଗୁଟେ ଚାଉଲେ ଗଢ଼ା, ଦେଖେଇଦେଲା ବେଲେ ବଡ଼ା ସୁନ୍ଦର୍ ଦିଶୁଛେ ଟୁକେଲ୍ଟା। ଆଉ ସେନୁ ମୁଇଁ ପଚରାଲି ମୋର୍ ଭଞ୍ଜାକେ, ଭଞ୍ଜା, କେନ୍ତା ଅଛେ ଟୁକେଲ୍? ଏକ୍ ନମ୍ବର୍ ଅଛେ ମାମୁଁ। ଇଟା କେନ୍ତା ହେବା? ନାଇଁ ଦୌଡ଼େ କି ନାଇଁ ଚାଲେ, ନାଇଁ ଦୌଡ଼େ କି ନାଇଁ ଚାଲେ, ଇଟା ପୁରା ବଡ଼ା ସୁନ୍ଦର୍ ହେବା। ଭଲ୍ କହି ଦେଖ, ଭଲ୍। କେନୁ ବାହାରୁଛେ? ନାଭିନୁ ଧରିକିରି ପରମାତ୍ମା ପରମେଶ୍ୱର୍ ଭଗବାନ୍ ତକ୍ ପହଞ୍ଚି ଯାଉଛେ, ଯେନ୍ଟା ଯେ ସୃଷ୍ଟିକର୍ତ୍ତା। ହେଥିର୍ ଲାଗି ଠିକ୍ ଅଛେ ନାଇଁ କହ, ସବୁବେଲେ ଭଲ୍ ଅଛେ କହ। ଇଟା ମୋର୍ ମେସେଜ୍ ତୁମକୁ ସମସ୍ତଙ୍କୁ, ଆଉ ଇଟା ମୋର୍ କହେବାର୍ ତୁମକୁ ମାନଙ୍କୁ। ଠିକ୍ ଅଛେ ବୋଲିକିରି ସଭେ ନାଇଁ କହ, ଭଲ୍ ଅଛେ ବୋଲି କହ। ଇଟା ହଉଛେ ଭଲ୍, ଇଟା ହଉଛେ ଠିକ୍, ଜମିନ୍ ଆସମାନ୍ ତଫାତ୍ ଅଛେ। ଏନ୍ତା ଏନ୍ତା ଭିଡିଓ ଲାଇକ୍ ସବସ୍କ୍ରାଇବ୍ କରବ, ସେୟାର କରିଦେବ। ଏନ୍ତା ଏନ୍ତା ଭିଡିଓ ନେଇକରି ଆସୁଥିମି ଯେ ତୁମେ ସଭେ ଦେଖୁଥିବ। ଆଉ କାଣା କହେମି, ଫେର୍ କାଲ୍ ଦେଖା ସାକ୍ଷାତ୍ ହେବା ନୂଆ ଭିଡିଓ ସାଙ୍ଗେ। ଜୟ ହିନ୍ଦ, ଜୟ ଭାରତ। ସମସ୍ତଙ୍କୁ ଶୁଭ ସକାଳର କାମନା ଅଛେ ଯେ ସମସ୍ତେ ଭଲରେ ରହ ଭଗବାନଙ୍କର ଠାରେ।